लगता दिल। ଇଟା ତ ଆପଣମାନେ ଦେଖିଥିବେ ପୁରା। ଇଟା ଦେଖିପାରୁଛନ୍, ଇଟା ସେ ଚଟନି ପତର। ଯେନ୍ ଆମେ ସେ ତ ହାଏ ଗାଇଜ୍, ନମସ୍କାର, କେନ୍ତା ଅଛ? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ, ଆର୍ ଆମର୍ ଭାଇ ବି ଭଲ୍ ଅଛନ୍। ଆର୍ ଇମାନେ ଇହାଦେ ପଢ଼ି ଯିବେ ନା, ଟିକେ ପାଠ ପୁଠି ପଢ଼ଲେ ତ ବଡ଼ ଲୋକ୍ ଗୁଟେ ହେବେ ନା କାଁ? ହଏ ଭାଇ। ତ ଆଜିର୍ ଭିଡିଓଟା ତ ଆପଣମାନେ ଥମ୍ବନେଲ୍ ଦେଖିରୁ ଜାନି ପାରୁଥିବେ, ଆର୍ ମୁଇଁ ଆର୍ କେତେ କହେସି, ହଁ। କହିଦେଲେ କାଁ? କହି ଦଉଛେଁ, ଆଜି ଆମେ ଯିମା ରାଜଖରିଆର୍ କେ। ସତେ କାଁ? ଗିଞ୍ଜି ଗିଞ୍ଜା ଝୋ ଝୋ ର ସଙ୍ଗ ଆସବା, ତ ବହୁତ ମଜା ଲାଗବା, ପୁରା ଫନି ସଙ୍ଗ ହେ, ବୋଇଲେ କମେଡି ସଙ୍ଗ, ପୁରା ମଜାକ ସଙ୍ଗ ହେ ପୁରା। ହଁ। ତ ପହେଲା ଆମେ ତିଖାଲି କେ ଟିକେ ବୁଲି ଯିମା ତାଲ୍ ପହେଲା। ମତେ ବି ନବ। ତିଖାଲି କେ ବୁଲି ଯିମା, ଆରୁ ଓକେ ପଛେ କା ଆମର ସେ ଷ୍ଟୁଡିଓ କେ ଯିମା। ତ ପହେଲା ତିଖାଲି କେ ଯିମା, ଚାଲୁନ୍, ବହୁତ ଲେଟ୍ ନି କରୁନା। ତ ୱାନ୍, ଦେଖ, ମୁଇଁ ୱାନ୍, ଟୁ, ଥ୍ରୀ ବୋଲେ ତିଖାଲି ଲୋକେ ପହଞ୍ଚି ଯିବ ନା, ସତେ ମୁଇଁ ନି ଠକେ ପୁରା। ଦେଖ, ୱାନ୍, ଟୁ, ଥ୍ରୀ। ତ ଫାଇନାଲି ଆମେ ପହଞ୍ଚି ଗନୁ ହସ୍ପିଟାଲ ବଲସି ନା, ଇଏ ଆମର ଇଏ କାଣା ନୁ? ଇ ତିଖାଲି ଡ୍ୟାମ୍। ତ ଦେଖି ପାରୁଥିବ, ଏଇଟା ଆମର ଭେନେଇ, ଆରେ ଏଟା ଆମର ଦଦା। ତ ଆମେ ଆସନୁ, ଗାଡ଼ି ତି ଆସନୁ, ଦୁଇଟା ଚକା ଥିଲା ଗାଡ଼ି ତି, ଆରେ ଆସନୁ। ନା। ତ ଚାଲୁନ୍, ଇହାଦେ ଆପଣମାନକେ ଦେଖାମି, ଇହାଦେ ଆମର ତିଖାଲି ଡ୍ୟାମ୍ ର ପାର୍କ କେ ପୁରା ଭଲସେ ଦେଖାମି, କିନ୍ଦରି କିନ୍ଦରି ଦେଖାମି, ଆରୁ ପଇସା ଦେଇ ଛାଡ଼ିଲେ ଦେଖାମି। ହଏ, ତ ଚାଲୁନ୍। ତ ଚାଲୁନ୍, ଇହାଦେ ଦେଖାମି ତମକେ ପାର୍କ କେ। ତ ଦେଖି ପାରୁଥିବ, ଏଇଟା ହଉଛେ ସୁନସୁନିଆ ଭାଜି। ଆଉ ସବୁ କିଛି ଦେଖାମି, ଇଆଡ଼େ ଆସ। ଏଟା ପାଇପ୍ ଅଛି, ବହୁତ ଲୋକ ନି ଦେଖିଥିବେ ପାଇପ୍ କେ। ଏଟା ପାଇପ୍। କେତେ ଟଙ୍କା ନେସି ସେଟା ଫ୍ଲିପକାର୍ଟ ଲେଖା ହେଇଛି। ଆଉ ଏ ଦେଖ, ଏଟା ବଢ଼ଲ ଗଛ। ଏ ବଢ଼ଲ ଗଛ ଏନ୍ତା ଲାଗୁଛେ। ଆପଣମାନେ ଯଦି ଜାନିଛନ୍ ବୋଇଲେ କମେଣ୍ଟ କରୁନ୍। ଆଉ ଇଆଡ଼େ ଆସୁନ୍, ଫେର୍ ପାଇପ୍ ଅଛି। କାଁ କରମା, ପାଇପ୍ କାଟି। ତ ଦେଖି ପାରୁଥିବେ ଏଟା। ଇନ ମୁଇଁ ଆଏସି ସବୁଦିନ ଆର୍ ବସସି। ଇନ ଆଏସି ଆର୍ ବସସି ଆର୍ ସିଙ୍ଗଡ଼ା ଖାଏସି। ଆଉ ସିଙ୍ଗଡ଼ା ଖେଇ ନି ପାରଲେ ପଛେ କା ବିରି ବରା ବି ଖେଇ ଦେସି। ହଁ, ଦେଖ ତାଲ ଗଛ। ପାଗଲ ହେଇଯିବ ଇନ ଗାଁରେ। ପୁରା ବଢ଼ିଆ ବଢ଼ିଆ। ଧୀରେ ଧୀରେ ଆସୁନ୍। ଇଟା ଦେଖି ପାରୁଛ, ଇଟା ସେ ଚଟନି ପତର। ଯେନ୍ ଆମେ ସେ ପତାଲେ ତ ଚଟନି ପତର ନା, ଚଟନି ପତର ଏଟା। ତ ଦେଖି ପାରୁଥିବେ, ଇନ ଆଲବମ୍ ସୁଟିଂ ମାନେ ହେସି, ଆରୁ ଇନ ସବୁ ସୁଟିଂ ହେସି, ଆମେ ବି ସୁଟିଂ କରୁଛୁଁ ହେଥିର୍ ଲାଗି। ଆଉ ଇଟା ପେନ୍। ଆରୁ ଚାଲୁନ୍ ହେଆଡ଼େ ଦେଖମି ବେଲେ ଦେଖାମି। ତ ମୁଇଁ ବଢ଼ିଆ ହସୁଛି କିନି। ତ ଚାଲୁନ୍ ଇହାଦେ ସେ ଦୁଲି ଦୁଲା ଦେଖାମା। ଆଉ ଆମେ ବି ଯିମା ନା, ବହୁତ ଖରା ହଉଛେ, ଆଙ୍କେ ବି ଟିକେ, ଆମେ କ୍ୟା କାମ ଲାଗିଛୁ ଯେ ନି ଜାନବାର କାଁ? ତମେ ବି ଏନ୍ତା ହସ ଯେ, ଚାଲୁନ୍। ତ ଇହାଦେ ଆମେ ଟିକେ ଆମର ବୟସ କେ ଟିକେ ପଛକେ ନେମା ବେଲେ 8 ବରଷ ହଉଛେ ମତେ ଭାବ, ହେଁ। ଆର୍ ଦେଖ କେନ୍ତା ହେମି ଯେ 8 ବରଷ ଥି କେନ୍ତା ହଉଥିଲେ ଦେଖିବା। ମୁଇଁ କହିଥିଲି। ତାହେଲେ ମୁଇଁ ଦୁଲମି। ଆଉ ତ ଦେଖିପାରୁଥିବ ଗାଇସ୍, ମୁଇଁ କେନ୍ତା ଛୁଆ ଲୋକ ଏନ୍ତା ବରା ଏନ୍ତା ହଉଛେ, ଇଆନୁ ହେଆଡ଼େ, ଇଆନୁ ହେଆଡ଼େ, ଆରେ ସିଢ଼ି ଚଘି କରି ଇହାଦେ ସେ ପାଖ ଯିମି, ଇହାଦେ ଦେଖବ, ହେଁ। ଦେଖ କେନ୍ତା ଯାଉଛେ, ଇହାଦେ ସେ ଗୁଫା ଏନ୍ତା ଅଛି ଯେ ଗୁଫା ଭିତର ସମୁଛେ, ତ ଦେଖୁଥ, ଦେଖୁଥ ପୁରା। ଚલો, ୱାନ୍, ଟୁ। ଏତ୍କି ବୁଲମା ନା, ତାର୍ ପଛେ ବୁଲମା। ତ ଇଟା ଦେଖି ପାରୁଥିବ ହୀରାକୁଦର ଡ୍ୟାମ୍, ହୀରାକୁଦ ବୋଲୁଛେଁ ନା, ଇ ତିଖାଲିର ଡ୍ୟାମ୍। ଆଉ ଇଟା ତିଖାଲିର ଡ୍ୟାମ୍, ଆରୁ ଇଟା ଦେଖ ପାଏନ୍ ମାନେ କେନ୍ତା ଝଲଝଲି ଯାଉଛେ, ଇଟା ଖୋଲିଦେଲେ ପାଏନ୍ ସବୁ ପଲେଇ। ତ ଫାଇନାଲି ଆମେ ପହଞ୍ଚି ଗନୁ ସ୍ୱାସ୍ତିକ ଷ୍ଟୁଡିଓ। ଆରୁ ଆଜ୍ ଦେଖି ପାରୁଥିବ ଆମର ମ୍ୟାନେଜର ଦା, ଯେନ୍ତା କି ଇନର ସବୁ, ଇଟା ସବୁ କରସନ୍, ସେ କର୍ତ୍ତା ଫର୍ତ୍ତା କାଣା କରସନ୍, ସବୁ କରସନ୍ ହେଲା। ଆଉ ଇଟା ତାକର ଜିନିଷ ମାନେ ଅଛି। ଆଉ ଗୁଟେ ଜିନିଷ୍ ଦେଖେଛେଁ। ତ ଆଦେ ମୋର୍ ଦାଦାକେ ଦେଖି ପାରୁଥିବେ, ମୋର୍ ସୁନ୍ଦରା ଦାଦା ପୁରା ପାଉଡର ମାଖି କରି ହେଇଛନ୍। ଆରୁ ଆପଣମାନେ ତ ଦେଖିଥିବେ ସେ ନାଇଁ ଓ ଲଗୁ ତ ଦିଲ, ଇଟା ତ ଆପଣମାନେ ଦେଖିଥିବେ, ପୁରା ବହୁତ ଭାଇରାଲ ହେଇଛେ। ଆର୍ ଫେର୍ ଗୁଟେ ଆମେ ଆନିକରି ଆସୁଛୁଁ ଗିଞ୍ଜି ଗିଞ୍ଜା ଜୋଁ ଜୋଁ। ହଁ, ତ ବହୁତ ଜଲଦି ଦେଖବାର୍ ଲାଗି ପାଇବେ। ବହୁତ ଫନି ହେଇଛେ, ବହୁତ ପୁରା ମଜା ଲାଗବା, ବୁଝଲେ କି ନି? ପୁରା ଫୁଲ କମେଡି। ନିଲୁ ଭାଇ ଯେନ୍ତା କମେଡି କରସନ୍, ହେ ଷ୍ଟାଇଲରେ ଗୀତ କରାହେଇଛେ। ବହୁତ ମଜା ଲାଗବା। ଆପଣମାନେ ୱେଟ୍ କରନ୍, ଖାଲି 2-4 ଦିନ ୱେଟ୍ କରନ୍, ଜଲଦି ଆଇବା। ଆଉ ବହୁତ ପ୍ୟାର ଦେବେ ବୋଲ। ଠିକ୍ ଅଛି। ବହୁତ ପ୍ୟାର ଦେବେ। ଇହାଦେ ଦେଖା ଆମେ କାଣା କାଣା କରୁଛୁଁ ଯେ। ହେତେ ଲାଗେ ତ ଦେଖାବାର ଲାଗି। ଚାଲ। ତ ଦେଖି ପାରୁଥିବ ଆମର ଦଦା ଭିତରେ ଯାଇକରି ଗାନା ବେଲେ, ମୁଇଁ ତ ଗୁଦଲି ଯାଏସି, ବାକି ମୁଇଁ କହିଦଉଛେ, ଭିତରେ ଗାନା ଗାଉଛନ୍, ଭଏସ୍ ଦଉଛନ୍, ସେ ଆମର ଗିଞ୍ଜି ଗିଞ୍ଜା ଝୋ ଝୋର, ତ ଦେଖୁଥ, ହେଁ। ତ ମୋର୍ ଦଦା ଏଟା ଭିତର ନୁ ଏକ୍ଜାମ ଦେଇକରି ପଲେଇ ଆଇଲେ, ଇହାଦେ ମୁଇଁ ଯିମି ଏକ୍ଜାମ ଦେଇ। ଭଏସ୍ ଡବ୍ ସରି ସାରିଛେ, ବହୁତ ବଢ଼ିଆ ହେଇଛେ। ଆପଣମାନଙ୍କର ବସ୍ ପ୍ୟାର, ସପୋର୍ଟ, ଆଶୀର୍ବାଦ ଦରକାର ହେ। ବହୁତ ଏନ୍ଜୟ କରବେ ଆପଣମାନେ, ଯେତେବେଲେ ଗୀତ ଶୁନବେ, ହେତ୍କି ବେଲେ ଜାନି ପାରବେ। ଜଷ୍ଟ ଖାଲି ୱେଟ୍ କରନ୍ 2-3 ଦିନ, ହେଲା। ତ ମୁଇଁ ଯାଉଛେ ଇହାଦେ ଏନ୍ତାର ଗାନା। ଚାଲ। ଏବେ ସୁଟିଂ ଚାଲବା, ଚାଲବା ନା? ନି ଚାଲବା, ଫେର୍ ଚାଲବା। ଗିଞ୍ଜିନି କେଡ଼ା, ଗିଞ୍ଜିନି କି ଜାଣା, ଗିଞ୍ଜିନି କେଡ଼ା। ମୁଇଁ ତ ଗାନା ଫୁଲ୍ ଶୁନି ନି ପାରେ ନା, ହେଥିର୍ ଲାଗି। ତ ଏଇଟା ଦେଖି ପାରୁଥିବ, ଆମେ ସେ ଗାନା ଗେଇ ସାରିଲା ପରେ ଇହାଦେ ଆମେ ସେ ଭିଡ଼ିଓ ବି ବନେଇ ଦଉଛେ ନା, ବହୁତ ଜଲ୍ଦି ଗାନା ଆସିଯିବା। ତ ଭିଡ଼ିଓ ଏତେ ଦୂର ଥିଲା, ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ, ରହ। ଏଟା ମୋର୍ ବି ଅଛି, ଇଆଡ଼େ ଦେଖି ପାରୁଥିବ। ତ ଭିଡ଼ିଓ ଏତେ ଦୂର ଥିଲା, ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ କରିଦେବ ଲାଇକ୍ ଆର୍ ଚ୍ୟାନେଲ୍କେ କରିଦେବ ସବସ୍କ୍ରାଇବ୍। ଆଉ ଇ ଗିଞ୍ଜି ଗିଞ୍ଜା ଝୋ ଝୋ କେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆସବା ଜାନିଛ? ଇଟା ହଉଛେ ହରେନ୍ଦ୍ର ଜଗତ, ହରେନ୍ଦ୍ର ଜଗତ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଇ ଗିଞ୍ଜି ଗିଞ୍ଜା ସଙ୍ଗ ଭିଡ଼ିଓ ଆସବା। ତ ହେ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରିଦେଇଥ, ଯେ ଜଲ୍ଦି ଜଲ୍ଦି ସେ ଗାନାକେ ଶୁନି ପାରବ। ଆର୍ ତମେ କେତେ ୱେଟ୍ରେ ଅଛ ଯେ ମତେ କମେଣ୍ଟରେ ବତାଉନ୍। ହଁ, ବେଲେ ମୁଇଁ ତ ଗୁନ୍ଦନି ଯାସେ, କାଁ କରବି କହ? ବେଲେ କେତେ ତମେ ଅଟକିଛ ହେ ଗିଞ୍ଜି ଗିଞ୍ଜା ଝୋ ଝୋକେ ଯେ ମତେ କମେଣ୍ଟରେ କହ। ଆରୁ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, କାଁ କରି ବେଲେ ଆମର୍ ଚ୍ୟାନେଲ୍ 1 ଲାଖ ପୁରବା ଲାଗି ହଉଛେ ନା, ବାକି 80,000 ହେଇଛେ ବୋଲନୁ, 80,000 ସବସ୍କ୍ରାଇବର ହେଇଛେ। ଜଲ୍ଦି ଜଲ୍ଦି 1 ଲାଖ ପୁରି ଗଲେ ହେକେ ଇଥି ବି ସିଲଭର ବଟନ୍ ଆନମା। ତ ଚାଲୁନ୍, ନେକ୍ସଟ ଭିଡ଼ିଓ ତେ ଫେର୍ ଆସମି। ତ तब तक के लिए टाटा, ଆଉ ଗିଞ୍ଜି ଗିଞ୍ଜା ଝୋ ଝୋ। ହଁ।